ଆଜି ପୁଣି ଫେର୍ ମୁଇଁ ଗୋଟେ କଥାଟେ କହେବାର୍ ଲାଗି ଆସିଛେଁ ଯେ, ଆଚ୍ଛା, ଆପଣମାନଙ୍କୁ ମୋର୍ କଥା କେନ୍ତି ଲାଗ୍ବା ଯେ, समझ गया। କମେଣ୍ଟ କରିକି କହେବେ, କେତେ ଭଲ୍ ଲାଗ୍ବା, କେତେ ଖରାପ ଲାଗ୍ବା ଯେ। ମୋର୍ ଗୋଟେ ଭଲ୍ ଗୁଣ କି ଖରାପ ଗୁଣ ଯେ ମୁଇଁ ଜାଣି ନାଇଁ ପାରବାର୍। ମୋର୍ ସ୍ୱାମୀ ଯଦି ମତେ ପଇସା ନାଇଁ ଦେଲେ ନା, ମତେ ଲାଗୁଥିବା କି ସେମାନେ ପଇସା ତକ କାଣା କରୁଛନ୍, କାହାକୁ ଦେଇ ଦଉନାଇଁ ତ, ଆର୍ ଅଲଗା କେନ୍ ସ୍ତ୍ରୀ ଥୁଇଛନ୍ କାଁ, କାହାକୁ ସେମାନେ ଦେଇଦେଲେ କାଁ, अबे साले। ମୁଇଁ ଭାବୁଥିଲି। ଆର୍ ଯେନ୍ ଦିନ ମତେ ପଇସା ଦେଇଦେବେ, ତ ମତେ ଲାଗୁଛି, ହେ, କାହିଁ ପଇସା ମାଗୁଥିଲି, ହେ, କାହିଁ ଲାଗି ମତେ ଦଉଥିଲେ, ପଇସା ନାଇଁ ଦେଇଥିଲେ ଭଲ୍ ହେଇଥିତା, ଏନ୍ତି ବୋଲିକି ମୁଇଁ ଭାବେ। ଆର୍ ମେନ୍ କାରଣ କଥା ହଉଛେ ଯେ ଯଦି ମୋର୍ ପାଖରେ ପଇସା ଥିବା ଆଉ ପଇସା ଦେଇଦେଲେ ମତେ ଆହୁରି ଖରାପ ଲାଗେ। କାହିଁ ମାଗୁଥିଲି, ମୋର୍ ପାଖରେ ତ ପଇସା ଥିଲା, ଆଉ କାହିଁ ଲାଗି ଆଣୁଥିଲି ବୋଲି ମତେ ଏନ୍ତି ଲାଗେ। ବୋଇଲେ କହୁନ୍, ଆନଲେ ବି ଭୁଲ୍, ନାଇଁ ଆନଲେ ବି ଭୁଲ୍। ମାନେ ମୁଇଁ କାଣା କରିବି ମୁଇଁ ଜାଣିପାରୁନି। ଆପଣମାନେ ମତେ କମେଣ୍ଟ କରିକି କହେବେ କେନ୍ଟା ଠିକ୍।